ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଅଜବ ତାମସା ଜଲ ବିଭାଗର। ଆପଣମାନେ ଯାହା ପାନି ଟେପ୍ ଦେଖୁଛନ୍, ସେଟା ଘର ଘର ସାମ୍ନାରେ ଦେବାର କଥା। କିନ୍ତୁ ନୂଆପଡ଼ା ଜିଲ୍ଲାର ବ୍ଲକ ସିନାପାଲିର ଗାଁ କେନ୍ଦୁଗୁଡ଼ା ଆଉ ଗୋଏଲପାଣିରେ ଗାଁନୁ 150ନୁ 200 ମିଟର ଦୂରେ ଗଛ୍ ଜଗାଲା ବାଗିର୍ ଲଗେଇଛନ୍। ସରପଞ୍ଚକେ ଅଭିଯୋଗ କଲେ ଭିଲ୍ କିଛି ଲାଭ ନାଇଁ ହେବାର୍। ଦେଖୁନ୍, ଶୁନୁନ୍ ଗାଁବାସୀଙ୍କର ଦରଦ ଆଉ ଚିନ୍ତା କରୁନ୍ ଯେ କେତେ କାନା ବାଟ୍ ମାରନା ହେଇଥିବା। ରିପୋର୍ଟ ରଘୁ ନାଗ, ନୂଆପଡ଼ା। ୱାଟର ସପ୍ଲାଇର ଟ୍ୟୁବ୍ ମାନେ ଗୁଟେ ପାଖେ ଅଛେ, ଇଟାକେ ନେଇକରି କାଣା କହୁଛ? ହେଟା ତ ଦେଖ ନୁ, ଆନଲା ଆର୍ ଗୁଟେ ଛୁମେ ଗାଡ଼ି ଦେଇଛେ ଯେ। ଏଟା ଯେନ୍ ଇ କରୁଥିଲା ବେଲେ ଲୋକ୍ କେହି ବି ନି ଥିନା କେଁ? ଥିଲୁ। ଦେଖ। ଥିଲା କେ ତ ଇ ଛୁମେ ନା କୁପା କରୁଛୁ ଗୋ, ପଛେ ଏନ୍ତି ଘର ଘର କେ ନେମୁ ବେଲେ ଆର୍ ତ ଆମର ଡକୁମେଣ୍ଟ ମାନେ ମାଗି ନେଲେ। ମାଗି ନେଲା କେ ଦେଲୁ, ଦେଲା କେ ତ ଦି ସାରଲା କେ ଗୁଟେ ଜାଗା ନେ ଗାଡ଼ି ଦେଇଛେ ନା। ନାଇଁ। ହଏ। ଘରରୁ ଏଇଟା କେତେ ଦୂର ହେବା? ହେବା ଆମରଟା 150 ମିଟର। ହେନ୍ତି ଆଜ୍ଞା। ହଏ। 150 ମିଟର ହେବା କେ? ହଏ। ହଁ, ହଁ। ଆର୍ ସବକେ ବି କହୁଛୁ ନା, ଜେଇ ମାନେ ବି ଆସି କରି। ୱାଟର ସପ୍ଲାଇର ଜେଇ କେ ବି ତ କହିଥିବ ନା? ହଏ, ହଏ, ସେମାନେ କେ ବି କହିଲୁ ଯେ ତ ହଁ ହେବା, ହେବା ବେଲେ ଆର୍ ଆସି କରି ଗୁଟେ ଥର ବି ଫିରି ଗଲେ ନା। ହେନ୍ତି ଆଜ୍ଞା। ହଏ, ସବୁ ଲୋକ୍ ସରପଞ୍ଚ କେ ବି କହେଲେ ନା। ହେନ୍ତି ଆଜ୍ଞା। ଗାଁର ସରପଞ୍ଚ ବି ତ ଦେଖିକି ଆସଲେ। ଆର୍ ଯେନ୍ ଜାଗା ନେ ବି ତ ହେନ୍ତି ନି ହେଲା। ଆମର୍ ନୂଆପଡ଼ା ନେ ବି, ନୂଆପଡ଼ା ପଞ୍ଚାୟତ ନେ ପହଲା କରି ଆମର୍ ଗାଁ କେ ଆସଲା। ହେନ୍ତି ଆଜ୍ଞା। ହଏ, ଆସଲା କେ ଆମେ ବୋଲଛୁ କୁପା କରବା, ଏକା ସାଙ୍ଗେ କୁପା ସେ କରବା। ଯେନ୍ କାମ କରୁଥିଲା ବେଲେ କହେଲା ଯେ ଇ ପାଖେ ରଖୁଛୁ ଆର୍ ପଛେ କରମୁ ବୋଲି କହେଲା କେଁ? ହଏ, ହଏ, ହେନ୍ତି ବୋଲି କରି କହେଲା। ଇଟା ଗୋ ରଖିଛୁ ତା ଡକୁମେଣ୍ଟ ମାନେ ଦିଅ ବେଲେ, ଆର୍ ହେଟା ମାଗି ନେଲେ, ଆର୍ ଗୁଟେ ଜାଗା ନେ ରଖସୁଁ ବେଲେ, ଆର୍ ତ ଧାଡ଼ି କରି କାଢି ଦେଲେ। ପାଏନ୍ ଆସବାଟା କେତେ ଦିନ ହେଲା? ରେଗୁଲାର ତ ନି ଚାଲୁଥିବା? ନି ଚାଲବା, ଅପ୍ ଡାଉନ୍ ହଉଛେ। ଏବେ 2 ଦିନ ଭଲିଆ ହେଇଛେ କେଁ? ହଏ, 2 ଦିନ ଭଲିଆ ହେଇଛେ। ହଁ, ପାଏନ୍ ଚାଲବାଟା? ହଏ। ହଁ, ନାଇଲେ ଆଗରୁ ନାଇଁ ଚାଲୁଥି କେଁ? ନାଇଁ ଚାଲୁଥି। ହଁ, ଏବେ କେନ୍ତା ସବତି ପାଏନ୍ ଆସୁଛେ ନା କେନ୍ତା? ନାଇଁ, ଅଧା ଥି ଦୁଇ ତିନିଟା ଥି ନି ଆସବାର୍ ତା ଯେ। ନାଇଁ। ହଏ, ଆମର୍ ଦୁଇ ଜାଗା ନେ ହେନ୍ତା ହେଇଛେ, ଦୁଇଟା ପଡ଼ା ନେ। ନାଇଁ। ଆମର୍ ପଡ଼ା ନେ ମକରଦମ ପଡ଼ା ବୋଲସତ୍, କେନ୍ଦୁଗୁଡ଼ା ମକରଦମ ପଡ଼ା ନେ, ନାଇଁ। ହେନେ 10ଟା ଗାଡ଼ା ହେଇଛେ। ନାଇଁ। ଆର୍ ଗୋଏଲପେନ୍ ବୋଲସତ୍ ଯେ ସେ ଜାଗା ନେ ବି 10ଟା କି ନଅଟା ଗାଡ଼ା ହେଇଛେ। ନାଇଁ। ଦୁଇ ଜାଗା ନେ ହେନ୍ତା, ଦୁଇଟା ପଡ଼ା କେ ଏତ୍କି ଅସୁବିଧା କରିଦିଛ ଯେ କେନ୍ତା କରମୁ? ଇଟା ତମେ କାଣା ଚାହୁଁଛ? ତାର୍ ମାନେ ତମର ଦାବି? ଆମର୍ ଘର ଘର କେ ଆନବାକେ ଚାହୁଁଛୁ ନା। ହେନ୍ତା କି? ହଏ, ଆମର୍ ଘର ଘର କେ ଆନିଦେଲେ ଭଲ୍ ହେତା ବୋଲିକରି ଭାବୁଛେଁ। ହଏ। ପାଏନ୍ ଆନି ଯିବାର୍ ଲାଗି ଅସୁବିଧା ହେଇଯାଉଛେ ଆମକେ। ହଁ, ହଁ। ଫେର୍ ଯେ ଘର ଘର କେ ଆନିଦେବା ଲାଗି ଭଲ୍ ହେତା ବୋଲିକରି ଆମେ ଚାହୁଁଛୁ। ହଁ, ହଁ, ରାସ୍ତା ପାଖେ ଅଛେ ଯେଟା କାଣା କାଦୋ ଚିକଲ ହଉଥିବା ଏନ୍ତି କିଛି? ହଏ, କାଦୋ ଚିକଲ ହେଇଛେ, ଗୁଟେ ପାଖେ ଗାଡ଼ି ଦେଲା କେ କିନି। ହେନ୍ତି ଆଜ୍ଞା। ହଏ। ହଁ, ହଁ। ହେଥିର୍ ଲାଗି ଘର ଘର କେ ଆନିଦେବା ଲାଗି ଆମେ ଚାହୁଁଛୁ। ହେନ୍ତି ଆଜ୍ଞା। ହଁ, ଇ ବାବଦେ ତମେ କାଣା କହୁଛ? କେଟା କହେମୁ ତା, ଘର ଘର କେ ପାଏନ୍ ଆନି ଦିଅ ବୋଲି କରି କହୁଛୁ ନା ଆମେ। ହେନ୍ତି ଆଜ୍ଞା। ଇ ଦେ ସବୁ ଗାଁ ନେ ଯେ ଘର ଘର କେ ବାଟ୍ ଦୁଆର, ଦୁଆର ଦୁଆର କେ ପାଏନ୍ ନି ଦଉଛେ। ରାସ୍ତା ଗାଁ ନେ ବାଟ୍ ଦୁଆର ନେ ଗାଡ଼ି ଦଉଛେ, ଦୁଆର ନି ଥିଲା ଲୋକ୍ କେ, ଘର ନି ଥିଲା ଲୋକ୍ ମନ କେ ବାଟ୍ ଦୁଆରେ ଦୁଆରେ ଗାଡ଼ି ଦଉଛେ। ଆମର୍ ତ ଘର ଆଛେ, ଦୁଆର ଆଛେ, ବେର୍ ଆଛେ, କିର୍ ଆଛେ, ଆର୍ ବାଟ୍ ଦୁଆରେ ନେ ଆମକେ ଛାଣି ଦେ ନଲକୁ ଆର୍ ଘର ଘର କେ ଆନି ଦେ ବୋଲି କରି କହେନୁ ଯେ ସେ ହରା ବାଲା କି ନେଇ, ଇଟା ଇଲଗେ ସିଟିଂ କରୁଛୁ ତା, ଆର୍ ପଛେ ତମେ ସାଲାବ୍ ଦୁଆରେ ଯେ, ତମର୍ ସାଲାବ୍ ଦୁଆର କେ ପଛେ ଘର ଘର କେ ନି ଦେମୁ ଗୋ ବୋଲି କରି କହେଲା। ଏତ୍କି ଦିନ ହେଲା କେନ୍ତା ନି ଆନଲା? ସେ ଜେଇ ଆସଲା ନାପି କରି ନେଲା, ସେ ଜେଇ ପୁନି ନାପି କରି ନେଲା ଯେ ସେ ଜେଇ ପୁନି ଗଲା ଯେ ଘର କେ ନି ଆସବାର୍ ନା, ଆମର୍ ଗାଁ କେ, କେନ୍ଦୁଗୁଡ଼ା ଗାଁ କେ ଦେଖି ପୁନି ନି ଆବାର୍ ନା। ଇଟା କେନ୍ତା କରାଯିବା? ଇ ସରକାର କେନ୍ତା କରାଯିବା ଇଟା? ସରକାର ଇନ୍ତି ଘର ଘର କେ ପଏସା ପତର ଲଗୁନ୍ କେତେ କାମ କେ ଗାଁ ସୁବିଧା କରି କରି ଦେଖୁଛେ। ପୁନି ଆମର୍ ଲେବର ବାଲେ କେ କି ଆମର୍ ପବ୍ଲିକ କେ ନି ହେବାର୍। ଇ ନଲକୁଆଁ ଗୁଟେ କେନ୍ତା ଗୁନି ଇ ଲଗେ ଛାଡ଼ଲା ଇ ପେନ୍? ହେଥିର୍ ଲାଗି ଆମେ ନ୍ୟୁଜ୍ ନେ ଛାଡ଼ମୁ ବୋଲି କରି କହୁଛୁ ନା, ଆର୍ ନ୍ୟୁଜ୍ କରୁଛୁ ନା। ଆଜ୍ଞା କେଁ ବଲବେ ଆର୍ କହେବେ ଯେ ସେ ଆଜ୍ଞା ଏକା ବୁଝବେ ନା, ସରକାର ଏକା ବୁଝବେ ନା ଆମର୍ କଥା କେ। ଦୁନିଆ ଗାଁନେ ଯେ ଇଟା ପେନ୍ କେନ୍ ମାନେ ଦୁଆର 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 ବାଟ୍ ଦୁଆର ଦୁଆର ଦଉଛେ, ଆମକେ ତ ସୁବିଧା ନି ହେବା। ଲୋକର୍ ଦୁଆର କେ ଆମେ କେନ୍ତା କରି ପେନ୍ ଚିନି ଯିମୁ? ଆମର୍ ଘର୍ ଆଛେ ନା 3 କିଲୋ, 200 ମିଟର ନେ। ଆମର୍ ଘର୍ ତ 200 ମିଟର ଆଛେ ଗୋ। 200 ମିଟର ନେ ଆମେ କେନ୍ତା କରି ଆମେ ପେନ୍, ଇ ଲୋକର୍ ଦୁଆର କେ ଆମେ ପେନ୍ ଆନି ଯିମୁ କହ ତ? ହେଁ? ହେଥିର୍ ଲାଗି ଆମେ ନ୍ୟୁଜ୍ କରିଛୁ, ଆମେ ନ୍ୟୁଜ୍ ନେ ଛାଡ଼ୁଛୁ ନା। ଆପଣ, ମୋର୍ ନାଁ ହଉଛେ ଆଜ୍ଞା ଭଗବାନ ନାଗ। ହଁ, ହଁ। କେନ୍ ଗାଁ, କେନ୍ଦୁଗୁଡ଼ାର କେ? କେନ୍ଦୁଗୁଡ଼ା। ହଁ, ହଁ। ଯେନ୍ ଇଟା ଇ ୱାଟର ସପ୍ଲାଇର ଟ୍ୟୁବ୍ ଗୁଟେ ପାଖେ 10-10ଟା ଅଛେ ଯେ ଇଟାକେ ନେଇକରି କାଣା କହୁଛ? ହେଟା ତ ଆଜ୍ଞା କେନ୍ ଜାଗା ନେ ଏନ୍ତି ଗଡ଼ା ନି ହେଲାର୍ ନା, ଆମର୍ ଗାଁ ନେ ଇଟା ଗଡ଼ା ହେଇଛେ। କଚା ରାସ୍ତା ନେ। ହେଟା ତ ଭଲ୍ ନାଇଁ ହେଲାର୍ ନା। ଇଟା ଯେନ୍ ପୁରା ପାଏନ୍ ଚାଲଲେ ତ ଅସୁବିଧା ହଉଥିବା, କାଦୋ କୁଦା। ବିଲକୁଲ। ଏନେ ଆମେ ସବୁବେଲେ ଉଠଲେ ଆମେ ଇ ବାଟ୍ କେ ଯାଉଛୁଁ। ଫେର୍ ପାଏନ୍ ବି ତ ଛିନବାକେ ହଉଥିବା ନା ଅସୁବିଧା। ପାଏନ୍ ଫିନ୍ ତାର୍ ଉପରେ ଗାଡ଼ି ଦେଇଛ ଯେ ମା ବହେନ୍ ଭଣା କି କୁନଲା ଫିର୍ ନାଇଁ ମଡ଼େଇ ପାରତ ନା। ଯେ ତମର ଇଟା ମତାମତ କାଣା ରଖୁଛେ ନ? ମତାମତ ଆଉ ଆମେ ତ ପାରିଖ୍ ଛାଡ଼ିଥିଲୁଁ, ନିଉତ୍ କରିଥିଲୁଁ ଆଜ୍ଞା, ବୁଝଲେ? ହଁ, ହଁ। ଯେ ଆମର୍ ଗ୍ରହଣ ନାଇଁ, ସରକାର କି ଯେ କି କିଏ ଫିନି ଆମର୍ ଗ୍ରହଣ ନାଇଁ ମାନଲେ। ଇଟା ଡିମାଣ୍ଡ କାଣା କରୁଛ? ଡିମାଣ୍ଡ ବେଲେ ଦେଖ ଆଜ୍ଞା, ଆମର୍ ଘର୍ ଘର୍ ପାଖ୍‌କେ ଯେନ୍ ଅନ୍ୟ ଅନ୍ୟ ଜାଗାକେ ଯେନ୍ ଗଡ଼ା ହେଇଛେ, ହଏ, ହଏ। ସେ ଭଲିଆ ନେଇକିନୁ ଇଟା ଆନିଦେଲେ ଆମକେ ସୁବିଧା ହେବା। ହଏ, ହଏ। କେନ୍ ଗାଁରେ ତ ବି ତ ଏନ୍ତି ଗୋଟେ କେନ୍ ଗାଁରେ ଫିନି ଏନ୍ତି ନି ହେଲା। ହଏ, ହଏ। ହଁ, ଆପଣଙ୍କର ନାଁ ଟିକେ କହନ୍। ଧନେଶ୍ୱର ନାୟକ। ହଁ, ଯେନ୍ ଇଟା ଗୋଟେ ଗୋଟେ ପାଖେ ଏତେ ଗୁଡ଼ି ରଖିଦେଇଛନ୍ ୱାଟର ଟ୍ୟୁବ୍ ଯେ, ଇଟା କାଣା କହୁଛ? ଇଟା ଆମର୍ ଘର୍ ପାଖ୍ ପାଖ୍‌କେ ଗଲେ ଭଲ୍ ହେତା ବୋଲିକରି ଆମେ କହୁଛୁ। ଖାଲି ଗୁଟେ ଠାନେ ରଖିଛେ, ପୁରା କାଦୋ ହେଇଯାଉଛେ ରାସ୍ତା ଉପରେ। ହଁ, ହଁ। ଫେର୍ ଘରରୁ ବି ତ ପାଏନ୍ ଆନି ଆସବାକ୍ ବେଶୀ ଦୂର ବେଶୀ ଅସୁବିଧା ହଉଛେ। ନଲକେ ଗଲେ ହେତ୍କି କି ସେ ପାଏନ୍ ସପ୍ଲାଇ ଆନଲେ ହେତ୍କି। ହଁ, ହଁ, ହଁ। ଯେନ୍ ଇ ୱାଟର ଟ୍ୟୁବ୍ ଇଟା ଇ ପାଖେ ଗୁଟେ ଗୁଟେ ଅଛେ, ଇଟା କାଣା କହୁଛ ତମେ? ଏକାସେ। କାଣା କରମୁ, କାଦୋ ଚିକଲ ଅଛେ, ଘର୍ ଘର୍ କେ ନିଆ ଯାଅ। ହେନ୍ତା କେଁ? ହଁ। ହଁ, ହଁ। ଭାରି ଫୁରା ନି ଯାଉଛେ, ଗୋଡ଼ କାଦୋ ହେଇଯାଉଛେ। ଫେର୍ ବି ରାସ୍ତା ମୁହେଁ ଅଛେ ନା? ହଁ। ହଁ, ତମେ କାଣା କହୁଛ? ଇ ଯେନ୍ ଛୁମେ ଛୁମେ ଦିଛେ ଯେ ଘର୍ ଘର୍ ଯିବାଟା, ଏଟା କେନ୍ତା କଥା? କି କେନ୍ ଗାଁ ଥି ବି ତ ସେନ୍ତି କେନ୍ ଗାଁ ନେ ବି ତ ହେନ୍ତି ନି ହେଲାର। ଘର୍ ଘର୍ ଯିବାଟା କି ଏଟା ଗୋଟେ ଠାନେ ନା ଏଟା ଗୁହୁଡ଼ା କରି ଗାଡ଼ିଛେ ଯେ। ଘର୍ ଘର୍ ନେଲେ ଭଲ୍ ହେତା ବୋଲି। ହଁ, ଘର୍ ଘର୍ ନେଲେ ଭଲ୍ ହେବା।